ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଜୁହାର। ମୁଇଁ ମୋର୍ ଆଉ ଆମର୍ ଫ୍ୟାମିଲି ତରଫରୁ ଫାର୍ଷ୍ଟ ଅଫ୍ ଅଲ୍ ସମସ୍ତଙ୍କୁ ହ୍ୟାପି ରିପବ୍ଲିକ୍ ଡେ। ଆଜି ଥିଲା ରିପବ୍ଲିକ୍ ଡେ ପ୍ଲସ୍ ମୋର୍ ଦାଦାଙ୍କର ବର୍ଥଡେ। ତ ଆଜି ଆମେ ସମସ୍ତେ ଫ୍ୟାମିଲି ପ୍ଲାନିଂ କରିକିନା ବହୁତ ବଢ଼ିଆ ଜାଗାଟେକେ ବୁଲି ଯାଉଛୁଁ ଆଉ ଆପଣମାନଙ୍କୁ ମୁଇଁ ଦେଖାମି। ଚାଲନ୍, ଇଟା ଆମେ ବାହାରି ଗନୁ। ତ ଇଟା ଆମର୍ ଜେକେପୁରରୁ 30 କିଲୋମିଟର୍ସ ପାଖାପାଖି ପଡ଼୍ସି ଇ ଗାଁକେ ଯିବା ଲାଗି, ଯେନ୍ ଗାଁର୍ ନାଁ ହେଲା ଦୁର୍ଗାପାଢୁ ବୋଲିକିନା। ଆଉ ଇଟା ଥିଲା, ଦେଖନ୍, ଆମେ ବାହାରିକିନା ଆମେ ଆମର୍ ଜେକେ ପାର୍ କରିକିନା ଆମେ ଇଟା ପଲେଇ ଆସ୍ଲୁନ ମିଟ୍ସ କଲେଜ୍ ଯାଏଁ। ଆଉ ଆପଣମାନଙ୍କୁ ମୁଇଁ ଦେଖାମି, ଦେଖନ୍ ଇ ଜାଗା ପୁରା ଇଟା ବହୁତ ବଡ଼୍, ଡଙ୍ଗର୍ନୁ ଇଟା ଦିଶସି। ଦେଖନ୍, ବହୁତ ସୁନ୍ଦର୍ ଲାଗୁଛେ ଇ ଗାଁଟା। ଇ ଗାଁର୍ ନାଁ ହେଲା ଆଲୁବାଡ଼ି ବୋଲିକିନା। ଆଉ ଆମର୍ ରାୟଗଡ଼ା ଡିଷ୍ଟ୍ରିକ୍ଟରେ ମାନେ ଅଜବ୍ ଅଜବ୍ ଗାଁ ମାନଙ୍କର୍ ନାଁ ମାନେ ଅଛେ। ଆଉ ଶୁନଲେ ବି ହସି ଲାଗ୍ସି। ଆଉ ଇନ ଯେନ୍ ଆମେ ଯାଉଛୁଁ, ଇଟା ଖାଲି ୟୁଟର୍ନ ମାନେ ବହୁତ୍ ସାରା ଥିଲା, ମାନେ ପାଖାପାଖି ଆମେ ଚାରିଟା ଡଙ୍ଗର୍ ଉପରକେ, ମାନେ ତଲରୁ ଉପରକେ ପୁରା ଟପ୍ ଭ୍ୟୁ ନିକେ ପଲେଇ ଆସ୍ନୁ। ଆଉ ଇଟା ଆମର୍ ଡେଷ୍ଟିନେସନ୍କେ ପହଞ୍ଚି ଗନୁ, ଦେଖନ୍। ଆଉ ସେନୁ ଆମେ ଗାଡ଼ି ରଖିକିନା ଇଟା ଆମେ ସେ ଜାଗାକେ ଯାଉଛୁଁ। ଦେଖନ୍, ଇନେ ବହୁତ୍ କଦଲୀ ଗଛ୍ ମାନେ ଇନେ ଲଗା ହେଇଛେ ଆଉ ବହୁତ୍ ଭଲ୍ ଲାଗୁଛେ। ଦେଖାମି, ଇଟା ହେଲା ୱାଟରଫଲ୍ ପ୍ଲେସ୍ ଏ। ଆଉ ଇନେକେ ବହୁତ୍ ଲୋକ୍ ଦେଖବାକେ ଆଏସନ୍, ବହୁତ୍ ଭଲ୍ ଅଛେ, ଦେଖନ୍। ଆଉ ଇଟା ଆମେ ସମସ୍ତେ ଗୁଟେ ଗୁଟେ କିନା ଉପରକେ ଚଘୁଛୁଁ, ଆଉ ଉପରେ ଅଛେ ୱାଟରଫଲ୍। ଦେଖବେ, ଆପଣମାନଙ୍କୁ ମୁଇଁ ଦେଖାମି, ବହୁତ୍ ବ୍ୟୁଟିଫୁଲ୍ ପ୍ଲେସ୍ ଏ। ଆଉ ଇଟା ରାୟଗଡ଼ାରୁ ଆରାଉଣ୍ଡ 30 କିଲୋମିଟର୍ସ ପଡ଼ବା ଇ ଜାଗାଟା। ଆଉ ବହୁତ୍ ଭଲ୍ ଲାଗ୍ସି, ପିକନିକ୍ ସ୍ପଟ୍ ବି, ମାନେ ପିକନିକ୍ କରବାକେ ବି ବହୁତ୍ ଭଲ୍ ଲାଗ୍ବା ଇ ଜାଗାଟା। ଆଉ ବହୁତ୍ ବଢ଼ିଆ ଅଛେ, ମାନେ ପଥର୍ ହି ପଥର୍ ଅଛେ, ଚଘବାର୍ ଅଛେ ଉପରକେ। ଆଉ ଦେଖନ୍, ବହୁତ୍ ବଢ଼ିଆ ପାଣି ଅଛେ, ମାନେ ବହୁତ୍ ବଢ଼ିଆ ଭ୍ୟୁ ଅଛେ, ଦେଖବାକେ ବହୁତ୍ ବଢ଼ିଆ ଲାଗ୍ସି। ତ ଇଟା ଆମେ ଆଜି ମୋର୍ ଦାଦାଙ୍କର୍ ବର୍ଥଡେ ଥିଲା, ପ୍ଲସ୍ ରିପବ୍ଲିକ୍ ଡେ ଥିଲା, ତ ଆଜି ଟିକେ ଆମେ ଫ୍ୟାମିଲି ପ୍ଲାନ୍ କରିକିନା ବାହାରି ଆସିଛୁଁ। ଦେଖନ୍, ଆଉ ଇଟା ଖାଇବା ପିଇବା ଲାଗି ଆମେ ସବୁ ଖାଇବାଟା ମାନେ ଆନିକିନା ଆସିଛୁଁ, ଆଜି ବୁଲମୁ ବୋଲିକିନା। ତ ଇଟା ଚଢ଼ୁ ଚଢ଼ୁ ପୁରା ତଲରୁ ପୁରା ଉପରକେ ଆସ୍ବାର୍ ଲାଗି ଗୁଟେ ଗୁଟେ କିନା ଇଟା ଆମେ ଚଢ଼ୁଛୁଁ। ଦେଖନ୍, ଆଉ ଆମେ ଇଟା ଫାଇନାଲି ସେ ଜାଗାକେ ପହଞ୍ଚି ଗଲୁନ। ଦେଖନ୍, ଆପଣମାନଙ୍କୁ ଦେଖାମି ମୁଇଁ। ବହୁତ ସୁନ୍ଦର୍ ହେଇଛେ ଜାଗା। ଆଉ ଇଟା ଆମର୍ ଫାର୍ଷ୍ଟ ଟାଇମ୍ ଥିଲା, ଆମର୍ ଫ୍ୟାମିଲି ଫାର୍ଷ୍ଟ ଟାଇମ୍ ଥିଲା। ମୋର୍ ଦାଦା ତ ଅଲରେଡ଼ି ଆସିଥିଲେନ, ବଟ୍ ଇଟା ଆମର୍ ମାନଙ୍କର୍ ଫାର୍ଷ୍ଟ ଟାଇମ୍ ଥିଲା। ଦେଖନ୍, ଆଉ ଇଟା ଲୋକ୍ ବି ଆସୁଛନ୍, ବହୁତଟେ ଲୋକ୍ ଦେଖବାର୍ ଲାଗି, ବୁଲବାର୍ ଲାଗି ଆସିଛନ୍। ଦେଖନ୍, ଝରଣା କେନ୍ତା ବହୁଛେ ପାଣି, ବହୁତ ବଢ଼ିଆ ଲାଗୁଛେ, ଥଣ୍ଡା ଥଣ୍ଡା। ଚାରିଆଡ଼େ ଗଛ ଅଛେ, କଦଲୀ ଗଛ୍ ମାନେ ବି ଅଛେ। ଆଉ ଫଟୋ ମାନେ ବି କାଢ଼ବାର୍ ଲାଗି ବହୁତ ବଢ଼ିଆ ଜାଗା ଅଛେ। ଆଉ ଦେଖନ୍, ଇଟା ମୁଇଁ ଦେଖଉଛେଁ ଆପଣମାନଙ୍କୁ। ଦେଖନ୍, କେତେ ସୁନ୍ଦର୍ ହେଇଛେ, ଉପରୁ ଝରଣା ବହୁଛେ ପୁରା। ତାର୍ ଆଖର୍ ପାଖର୍ ଭ୍ୟୁ ମାନେ ବି ଦେଖନ୍, ବହୁତ ବଢ଼ିଆ ହେଇଛେ। ଇଟା ଆମର୍ ଭଏନ୍ ମାନେ ଫଟୋ ସୁଟ୍ କରୁଛନ୍ ଗୁଟେ ଗୁଟେ କିନା ସେ ଜାଗାକେ ଯାଇକିନା। ଆଉ ବହୁତ ଭଲ୍ ବି ଲାଗୁଛେ, ଫଟୋ ମାନେ ବି ବହୁତ ବଢ଼ିଆ ଆସୁଥିଲା। ତ ସେଥିର୍ ଲାଗି ବୋଲିକିନା ଦେଖନ୍, ଆଉ ତାର୍ ଚାରିଆଡ଼େ ବହୁତ ବଢ଼ିଆ ଜାଗା ହେଇଛେ। ଆଜି ମୋର୍ ଦାଦାର୍ ବର୍ଥଡେ ଥିଲା, ତ ସେମାନେ ଟିକେ ଫଟୋ ସୁଟ୍ କରୁଥିଲେ। ଦେଖନ୍, ବହୁତ ବଢ଼ିଆ ଆସୁଛେ, ବହୁତ ବଢ଼ିଆ ଜାଗା। ଆଉ ଆମେ ଇଟା ଖାଇବାର୍ ଲାଗି ବୋଲିକିନା ବହୁତଟେ ଖାଇବାଟା ଆନିଥିନୁ। ତ ଇଟା ଆମେ ଫଟୋ ଫୁଟା ନେନୁ, ଭିଡିଓ ବନାନୁ। ଇଟା ଆମେ ସମସ୍ତେ ବସ୍ନୁ ଆଉ ଖାଉଛୁଁ। ଦେଖନ୍, କିଏ ଅରେଞ୍ଜ ଖାଉଛେ ତ କିଏ କୁରକୁରେ ସବୁ। ଆଉ ଇଟା ଆମେ ବୁଲି ବୁଲା କରି, ଇଟା ତ ତଲର୍ ପ୍ଲେସ୍ ଥିଲା, ତାରୁ ଆଉ ଟିକେ ଉପରକେ ଗଲେ ଆଉ ବହୁତ ବଢ଼ିଆ ପ୍ଲେସ୍ ଅଛେ, ସେନେ ଗାଧି ହେସି। ତ ଆମେ ସେ ଜାଗାକେ ଯିମୁ ବୋଲିକିନା ଇନୁ ଦେଖି ଦୁଖା କରି ଆମେ ବାହାରି ଗନୁ ସେ ଜାଗାକେ। ତ ମୁଇଁ ଦେଖାମି ଆପଣମାନଙ୍କୁ, ଚାଲନ୍। ତ ସେ ଜାଗା ପାଖାପାଖି ବହୁତ ଭଲ୍ ଲାଗ୍ସି ସେ ଜାଗା ବି। ଆଉ ଆମେ ସେନେ ଗାଧା ଫାଧା ବି କର୍ମୁ ବୋଲିକିନା ଆମର୍ ପ୍ଲାନିଂ ଅଛେ। ତ ଆମେ ସେନେକେ ଇଟା ଯାଉଛୁଁ ଦେଖନ୍। ତ ଇଟା ବହୁତ, ମାନେ ବହୁତ ଇ ଜାଗାକେ ଆସବାର୍ ଅଛେ ବୋଇଲେ ବହୁତ ଅପ୍ ଡାଉନ୍ ଥିଲା। ତ ଇଟା ଆମେ ଯାଉଛୁଁ, ଇଟା ଦେଖନ୍ ଡାଉନ୍ ନେ କେନ୍ତା ଚାଲବାକେ ପଡୁଛେ। ଟିକେ ଟିକେ ଯଦି ସ୍ଲିପ୍ ହେଲା ବୋଲିକିନା କହେଲେ ନା ପଡ଼ି ଏଖା ଯିବ, ହେନ୍ତା ଟିକେ ରିସ୍କ ଜାଗା ଅଛେ। ଫିର୍ ବି ବହୁତ ଭଲ୍ ଲାଗୁଛେ। ବହୁତଟେ ଲୋକ୍ ଆସୁଛନ୍ ଇନ, ଆଉ ଡଙ୍ଗର୍ ତଲେ ବି ଲୋକ୍ ମାନେ ରହୁଛନ୍, ଆଉ ଦେଖବାକେ ବି ବହୁତ ଭଲ୍ ଲାଗଲା ଯେ କେନ୍ ପ୍ରକାରେ ସେମାନେ ରହୁଛନ୍, ଏତେ ଜଙ୍ଗଲ ଭିତରେ କେନ୍ତା ରହୁଛନ୍। ଆଉ ସେମାନଙ୍କର ବି ଜଙ୍ଗଲ ଭିତରେ ବୋଲି କାଣା କହେବ, ବହୁତ ଫେସିଲିଟି ଅଛେ ତାକର୍ ଲାଗି। ଆଉ ଏଇଟା ସେ ଜାଗା ଯେନ୍ଟା ଆମେ ବୁଲବାର୍ ଲାଗି ଆସିଥିନୁ। ତ ଏଇଟା ଟିକେ ଅପ୍ ଡାଉନ୍ ଅଛେ, ଗଲା ବେଲେ ଅପ୍ ଅଛେ, ଆସଲା ବେଲେ ଡାଉନ୍ ଅଛେ। ତ ଏଇଟା ଆମେ ଉତରୁ ଉତରୁ ମାନେ କେୟାରଫୁଲି ଉତରୁଥିନୁ ସମସ୍ତେ, ତ ଟିକେ ଲେଟ୍ ହେଲା ଉତରିବାର୍ ଲାଗି। ତ ଦେଖନ୍, ଏଇଟା ଆମେ ଇନୁ ଉତରିଲା ପରେ ଆମେ ଉପରକେ ଯିମୁ, ଯେନ୍ଟା କି ଆଉ ଗୋଟେ ଝରଣା ଅଛେ। ତ ଏଇଟା ଆମେ ସେ ଝରଣା ପାଖାପାଖି ପହଞ୍ଚି ଗଲୁନ। ଦେଖନ୍, ଏଇଟା ବି ଛୋଟିଆ ମୋଟିଆ ଝରଣା ଟାଇପ୍ ନା, ଏଟା ପାଣି ଯାଉଛେ। ଦେଖବେ, ମୁଇଁ ଆପଣମାନଙ୍କୁ ଦେଖାମି, ବହୁତ ବଢ଼ିଆ କିନା ପାଣି ପଡୁଛେ ସେନ। ତ ଦେଖନ୍, ଆଉ ବହୁତ ଭଲ୍ ଲାଗୁଛେ। ଇ ତଲକେ ଆମେ ଏବେ ଉତରିମୁ ଗୁଟେ ଗୁଟେ କିନା। ଦେଖନ୍, ତାର ପାଖର୍ ପାଖର୍ ଦୃଶ୍ୟ ମାନେ ଦେଖନ୍। ଇଟା ଆମେ ସେଟା ତଲକେ ଗୁଟେ ଗୁଟେ କିନା ଉତରୁଛୁଁ। ତ ଇଟା ମୋର୍ ଭଞ୍ଜା ଉତରି ସାରଲେନ, ଆମର୍ ସାନ ଭଉଣୀ ଉତରୁଛେ। ତାପରେ ମୋର୍ ଆଉ ଗୁଟେ ଭଉଣୀ ଉତରିବା, ମୁଇଁ ଉତରିମି। ତାପରେ ହେନ ଗାଧା ପାଧା କରମୁ। ଦେଖନ୍, ବହୁତ ଭଲ୍ ଲାଗୁଛେ ଝରଣା ପାଣି। ଆଉ ଟିକେ ଉତରିବା ଲାଗି ବି ଟିକେ ହେତେ ତ ଫ୍ୟାସିଲିଟି ନି ନା, ଫିର୍ ବି ଉତରିବାର୍ ଲୋକ୍ ଉତରି ଯାଇ ହେବା ଯଦି ଚାହେଁବେ ବୋଲେ। ଦେଖନ୍, ବହୁତ ବଢ଼ିଆ କିନା ଝରଣା ବହୁଛେ ଆଉ ବହୁତ ଭଲ୍ ବି ଲାଗୁଛେ ଦେଖବାର୍ ଲାଗି। ଆଉ ଇ ସିଜନରେ ହିଁ ଯେନ୍ଟା କି ଥଣ୍ଡା ମାସେ ନା ବୁଲି ଆସଲେ ବହୁତ ଭଲ୍ ଲାଗୁଛେ ଇ ଜାଗାଟା। ଆଉ ଖରା ମାସେ ବି ଭଲ୍ ଲାଗୁଥିବା, ବଟ୍ ଟିକେ ପାଣି କମ୍ ହେଇଯାଇଥିବା ନ। ତ ଇଟା ଆମେ ଗୁଟେ ଗୁଟେ କିନା ଇଟା ଉତରୁଛୁଁ ସମସ୍ତେ। ଆଉ ଉତରିଲା ପରେ ଇଟା ଦେଖନ୍, ଆପଣମାନଙ୍କୁ ମୁଇଁ ଦେଖାମି ଭିଡିଓ ଯେ କେତେ ଭଲ୍ ଲାଗୁଛେ, କେନ୍ତା ପାଣି ଝରଣା ସବୁ ବହୁଛେ। ତ ଇଆଡ଼େ ନା ପାହାଡ଼ିଆ ଏରିଆ, ତ ବହୁତଟେ ପିକନିକ୍ ସ୍ପଟ୍ ମାନେ ବହୁତଟେ ଅଛେ ଆମର୍ ରାୟଗଡ଼ା ଡିଷ୍ଟ୍ରିକ୍ଟରେ। ଦେଖନ୍, ଇଟା ପାଣି କେନ୍ତା ବହୁଛେ ଉପରନୁ, ଯେନ୍ଟା କି ଆମେ ଇଟା ତଲକେ ପଲେଇ ଆସ୍ନୁ। ଆଉ ଏଇଟା ଗୁଟେ ଗୁଟେ କିନା ଏଇଟା ଆମେ ଗାଧବାର୍ ପ୍ଲାନିଂରେ ଆସିଛୁଁ, ଟିକେ ଭିଜ୍ମୁ ବୋଲିକିନା। ତ ଏଇଟା ଦେଖନ୍, ମୋର୍ ଦାଦା ଆଉ ମୋର୍ ଭଏନ୍ ମାନେ ଏଇଟା ଭିଜୁଛନ୍, ସେ ଲୋକ୍ ମାନେ ଏନ୍ଜୟ କରୁଛନ୍। ତ ଥଣ୍ଡା ବି ଲାଗୁଥିଲା, ଝରଣା ପାଣି ତ ଅବଭିୟସଲି ଥଣ୍ଡା ଲାଗ୍ବା ହିଁ। ତ ଦେଖନ୍, ଏଇଟା ମୋର୍ ଦାଦା ଆଜି ବହୁତ ମସ୍ତି କରୁଛନ୍ ବହୁତଟି। ଏନିକା ଏତେ ଦୂର୍ ଆସିଛୁଁ ବୋଲେ ଟିକେ ଏନ୍ଜୟ କରୁଁ ବୋଲିକିନା। ତ ଏଇଟା ମୋର୍ ଦାଦା ଭଉଣୀ ମାନେ ସମସ୍ତେ ମସ୍ତି କରୁଛନ୍। ଆଉ ଏଇଟା ହିଁ ଆଜିର ଭିଡିଓ ହେ। ଆପଣମାନଙ୍କୁ ଯଦି ଭଲ୍ ଲାଗଲା ବୋଲେ ସବସ୍କ୍ରାଇବ୍ କରବାର୍, ସେୟାର କରବାର୍ ନାଇଁ ଭୁଲବେ, ଆଉ କମେଣ୍ଟ ବି କରିଦେବେ। ଆଉ ଆଜିର ଭିଡିଓ ଏତେ ନ। ଆଉ ଆଜି ରିପବ୍ଲିକ୍ ଡେ ଥିଲା, ତ ଆମେ ଟିକେ ମସ୍ତି କରବାର୍ ଲାଗି ବାହାରିନୁ। ଆମର୍ ସାନଟା ଇନେ ଦେଖନ୍, କେନ୍ତା କିନା ମସ୍ତି କରି କରି କପଡ଼ାକେ ଧୁଇ ପକଉଛେ, ଯେ କପଡ଼ା କାଚଲା ଟାଇପ୍ ଆକ୍ସନ୍ କରୁଛେ ସେ। ଆଉ ଗାଧାଲା ଟାଇପ୍ ମୋର୍ ଦାଦା ତ ପୁରା ଘସି ଘୁସା ହେଇକିନା ଟିକେ ଗାଧି ପକଉଛନ୍। ଦେଖିବେ ଆପଣମାନେ, ବହୁତ ବହୁତ ଭଲ୍ ଲାଗଲା ଇ ଜାଗାଟା। ଇ ଜାଗା ହେଲା ରାୟଗଡ଼ାରୁ ଆରାଉଣ୍ଡ 30 କିଲୋମିଟର୍ସ, ଦୁର୍ଗାପାଢୁ ବୋଲିକିନା ଜାଗା, ପ୍ଲେସ୍‌ର ନାଁ ଅଛେ। ସେନେ ଇ ଜାଗା ଅଛେ। ବହୁତ ଭଲ୍ ଲାଗୁଛେ ଦେଖବାର୍ ଲାଗି ବି, ଆଉ ବହୁତ ସୁନ୍ଦର ଲାଗୁଛେ। ଆଉ ଇ ସିଜନରେ ଯେନ୍ଟା କି ଅକ୍ଟୋବରରୁ ଜାନୁଆରୀ ଫେବୃଆରୀ ତକ୍ କେ ବହୁତ ଭଲ୍ ଲାଗ୍ସି। ଆଉ ଆଜିର ଭିଡିଓ ଏତେ।